ଜଗନ୍ନାଥଙ୍କର ଦର୍ଶନ ସାରିକିରି ଆମେ ରାତିରେ ଫିରି ଆସ୍ଲୁ ଆମର୍ ଡେଷ୍ଟିନେସନ୍‌କେ। ତ ବହୁତ ଭିଡ଼୍ ଥିଲା, ଭିଡ଼୍ ସତ୍ତ୍ୱେ ବି ଆମେ ଜଗନ୍ନାଥଙ୍କର ଦର୍ଶନ କଲୁ। ଆଉ ସୁଭଦ୍ରା ବଳଭଦ୍ରଙ୍କର ଅଳଙ୍କାର ତ ଆମେ ଦେଖି ନାଇଁ ପାରଲୁ, ଯେନ୍ଟା କି ତାମାନେ ବହୁତ ଲେଟ୍ ହେଇଯାଇଥିଲାନ ଆମକୁ ପହଞ୍ଚିଲା ବେଲକେ। ଆଉ ଯାହା ହଉ, ଜଗନ୍ନାଥ ମହାପ୍ରଭୁଙ୍କୁ ଦେଖଲୁ, ଆର୍ ଖାଲି ସୁଭଦ୍ରା ମାତା ଆଉ ବଳଭଦ୍ରଙ୍କୁ ତ ଟିକେ ହେତେ ଖାସ୍ ବି ଦେଖି ନାଇଁ ପାରଲୁ। ତାରପରେ ଆମେ ପୁରୀର ଯେନ୍ ଫେମସ୍ ତାମାନେ ଫେଣି ଖଜା ମିଲସି, ସେ ଖଜା ଧରିକରି ଆମେ ରାତି ରାତ ଆମେ ବାହାରି ପଡଲୁ ଆମର ଡେଷ୍ଟିନେସନ୍‌କେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇଟା ହଉଛି ପୁରୀର ଭୋଗ, ସ୍ପେଶାଲ ଭୋଗ। ସମସ୍ତେ ଦୂର ଦୂରାନ୍ତରୁ ଯେତେ ବି ଲୋକ୍ ଆଇଥିସନ୍, ସମସ୍ତେ ଇନୁ ଘିନିକି ନେସନ୍। ଆଉ ଆମେ ଇଟା ଆସିକି ପହଞ୍ଚି ଗଲୁ ଭୁବନେଶ୍ୱରରେ। ଭୁବନେଶ୍ୱରରେ ଇଟା ମୁଇଁ ଥାର୍ ଚଲାଲା ବେଲେ ଗୁଟେ ଭିଡିଓଟେ ତାର୍ ମାନେ ଇଟା ସୁଟ୍ ହଉଥିଲା। ଆପଣମାନେ ଦେଖିକିରି ସିଓର ତାର୍ ମାନେ ମଜା ଉଠୁଥିବେ। ଆଉ ଥାର୍ ଚଲାଲେ କେନ୍ତା ବହୁତ ମଜା ଲାଗ୍ସି, ଥାର୍‌ର ଗୁଟେ ଅଲଗା କ୍ୱାଲିଟି ଆଏ, ଚଲାଲେ ବହୁତ ମଜା ଲାଗ୍ସି। ଖାସ୍ କରି ଭୁବନେଶ୍ୱରରେ ମତେ ଚଲାବାର୍ ଲାଗି ବହୁତ ମଜା ଲାଗୁଥିଲା। ଆଉ ସେନୁ ଆମେ ବୁଲି ବୁଲା ସାରିଲା ପରେ ଫେର୍ ଆମେ ବର୍ଷା ଏତେ ତାର୍ ମାନେ ଜୋର୍ ହେଲା ଯେ ବର୍ଷାରେ କାହିଁ ଆର୍ ଯାଇ ନାଇଁ ହେଲା। ଆହୁରି ଆମର ଦୁଇ ତିନିଟା ଡେଷ୍ଟିନେସନ ଥିଲା। ତ ସେନୁ ବୁଲି ବୁଲି ଆମେ ଆସିଗଲୁ ଆଉ ଗୁଟେ ଜାଗାକେ, ଯେନ୍ଟା କି ଆମେ ଖାନା ପିନା ସାରିଦେଲୁ, ଆମର୍ ଟିଫିନ୍ ଫିଫିନ୍ ଯେନ୍ଟା କରବାର୍ ଥିଲା ଆମେ କରିଦେଲୁ। ଆଉ ଫେର୍ ବି ଆମେ ଆହୁରି ଦୁଇ ତିନିଟା ଜାଗା ବୁଲବାର୍ ଲାଗି ଆମର୍ ବହୁତ ଇଚ୍ଛା ଥିଲା। ଆଉ ବାଟେ ଯେହେତୁ ବର୍ଷା ହେଲା, ବର୍ଷା ଲାଗି ଟିକେ ତାମାନେ ଟ୍ରାଫିକ୍ ଜାମ୍ ବି ଥିଲା, ଆଉ ଅଲଗା ଆଡ଼େ କେନ୍ସି ଆଡ଼େ ଯାଇ ବି ନାଇଁ ପାରଲୁ। ଆଉ ବର୍ଷାରେ ତ ଆପଣମାନେ ଜାନିଛନ୍ ଭୁବନେଶ୍ୱରରେ କେନ୍ତା ଟ୍ରାଫିକ୍ ହେସି, ଟ୍ରାଫିକ୍‌ରେ ତ ପୁରା ରହି ରହି ପୁରା ବୋରିଂ ଲାଗଲା। ତାରପରେ ଆମେ ପହଞ୍ଚି ପଡଲୁ ଆମ ଡେଷ୍ଟିନେସନରେ, ଯେନ୍ଟା କି ପ୍ରଭୁ ଭୁବନେଶ୍ୱରର ଫେମସ୍ ଶ୍ରୀ ରାମ ମନ୍ଦିର। ରାମ ମନ୍ଦିର ଯଦି ଆପଣମାନେ ନାଇଁ ଦେଖି ତ ନିଶ୍ଚୟ ଭିଜିଟ୍ କରବେ। ଆର୍ ବହୁତ ବଢ଼ିଆ ଲାଗଲା, ବହୁତ ମୋର୍ ଆତ୍ମାକେ ଶାନ୍ତି ମିଲସି। ସବୁବେଲେ ପ୍ରାୟ ଟାଇମ୍ ମୁଇଁ ମନ୍ଦିର ଯିବାର୍ ଲାଗି ସବୁବେଲେ ମୁଇଁ ଚେଷ୍ଟା କରସି। ଆଉ ମନ୍ଦିରରେ ତାମାନେ ଗଲେ ତାମାନେ ଏତେ ତାମାନେ ଭଲ୍ ଗୁଟେ ପଜିଟିଭିଟି ନିଜର ମାଇଣ୍ଡରେ ଆଏସି, ଯେନ୍ଟା କି ଆପଣମାନେ ନିଜେ ହିଁ ଫିଲ୍ କରିଥିବେ ଆଉ ଜାଣିଥିବେ। ଜଲ୍ଦି ନାଇଁ ଆସି ବୋଲେ ପ୍ରାୟ ଯେନ୍ ପାଖାପାଖି ଆପଣଙ୍କର ପାଖେ ଯଦି ମନ୍ଦିର ଅଛେ, ନିଶ୍ଚୟ ଆପଣମାନେ ଭିଜିଟ୍ କରୁନ୍। ଆଉ ଯେହେତୁ ଭିତରେ ମୋବାଇଲ ଏଲାଉ ନାଇଁ ଥାଇ, ତ ବାହାରେ ବାହାରେ ଆମେ ଯାହା ସୁଟ୍ କଲୁ ଦେଖିପାରୁଥିବେ ଆପଣମାନେ। ଆଉ ଏନେ ବହୁତ ବଢ଼ିଆ ଲାଗ୍ସି। ମୁଇଁ ଯେତେବେଲେ ବି ତାର୍ ମାନେ ଭୁବନେଶ୍ୱର ଗଲେ କେଭେ ମୁଇଁ ରାମ ମନ୍ଦିର ମିସ୍ ନାଇଁ କରେ। ମତେ ବହୁତ ଭଲ୍ ଲାଗ୍ସି ସେନ୍କେ ଯିବାର୍ ଲାଗି। ତ ମନ୍ଦିର ଭିତରେ ଆମେ ଫେର୍ ପ୍ରବେଶ କଲୁ। ମନ୍ଦିର ଭିତରେ ପ୍ରବେଶ କରିକି ଭିତରେ ତ ମୋବାଇଲ ଏଲାଉ ନାଇଁ ଥାଇ, ଭିତରଟା ସୁଟ୍ କରବାର୍ ଲାଗି ମନା କଲେ। ତ ଭିତରେ ରାମ, ଲକ୍ଷ୍ମଣ, ସୀତା ଆଉ ପଞ୍ଚମୁଖୀ ହନୁମାନକେ ଦର୍ଶନ କରିକିରି ଏତେ ତାର୍ ମାନେ ପଜିଟିଭିଟି ମତେ ଆସ୍ଲା। ଆଉ ମୁଇଁ ହନୁମାନ ଚାଲିସା ସେନେ ଗାଇଲି, ବହୁତ ମତେ ବଢ଼ିଆ ଲାଗଲା। ଆଉ ସେନୁ ଆମେ ବାହାରି ପଡଲୁ ଆମର୍ ଘର୍ ଆଡ଼େ। ଘର୍ ଆଡ଼େ ଯେହେତୁ ଗଲା ବେଲେ ବାଟେ ଆମକୁ ଭୋକ୍ କଲା, ତ ଖାଇଦେଲୁ। ଖାଇ ଦେଇକିରି ଇଟା ସଢ଼ା ତାର୍ ମାନେ ବନାବାର୍ ଲାଗି ଆମେ ବାହାରି ପଡଲୁ ସଢ଼ାରେ। ସଢ଼ାରେ ବନାଲୁ ମକଟେଲ, ବାଟେ ଯାକେ ପିଇ ପୁଆକିରି ମକଟେଲ ଆସ୍ଲୁ, ଆଉ ପିଇକିରି ପୁରା ତାମାନେ ବିୟର ପିଲା ଲେଖାନ୍ ଲାଗୁଥାଏ। ବିୟର ତ ନାଇଁ, ମକଟେଲ ଟାଇପର କିଛି ଗୁଟେ ବନା, ସୋଢ଼ା, ଲେମ୍ବୁ, ଜଲଜିରା ଆଉ ଗୁଟେ ଷ୍ଟିମ୍ ଯେନ୍ ଆଏସି ଏନର୍ଜି ଡ୍ରିଙ୍କ, ସେଟାକେ ଗୁଟେ ଆନିକିରି ସେ ଗୁଟେ ମକଟେଲ ଟାଇପର ବନାଲା। ଆଉ ତାର୍ ଗୁଟେ ଜୁସ୍ ଦୁକାନ ଅଛେ, ତାର୍ ଜୁସ୍ ଦୁକାନରେ ସେ ଗୁଟେ ଜୁସ୍ ପରଫେକ୍ଟ ଅଛେ, ଆଉ ଜୁସ୍ ଲେଖେନ୍ ପୁରା ରୁକବା ସେଟା। ବହୁତ ମଜା ମସ୍ତି କରିକିରି ସେନେ ଖାନା ପିନା କରିକିରି ଆମେ ବାଟ ଯାକ ବହୁତ ମଜା ମସ୍ତି କରିକିରି ଆସ୍ଲୁ, ଯେନ୍ଟା କି ବହୁତ ଭଲ୍ ଲାଗଲା ମତେ ଇ ଟ୍ରିପଟା। ଆଉ ଆଶା କରୁଛେଁ ଆପଣମାନଙ୍କୁ ଇ ଭିଡିଓଟା ଦେଖିକିରି ବହୁତ ଭଲ୍ ଲାଗ୍ବା। ଆଉ ଓଡ଼ିଶାରୁ କେନୁ କେନୁ, ବାହାରୁ କେନୁ କେନୁ ମୋର୍ ସବସ୍କ୍ରାଇବର ମାନେ ଅଛନ୍, ମତେ ଟିକେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ ଯେ ଭିଡିଓ କେନ୍ତା ଲାଗୁଛେ। ଆର୍ କହେବେ ମତେ, ଆପଣମାନେ ଯଦି ନାଇଁ କହେବେ, ମୁଇଁ ଜାନ୍ମି କେନ୍ତେ କିରି ଯେ ମୋର୍ ଭିଡିଓଟା ଭଲ୍ ହେଇଛେ କି ଖରାପ ହେଇଛେ? ତ ବାଟେ ଆମେ ଚେସ୍ କରିକିରି ଫେର୍ ଇଟା ପିଇ ପୁଆ ଦେଇକିରି ଫେର୍ ବାହାରି ପଡଲୁ। ବାହାରି ପଡଲା ପରେ ବାଟେ ଆମକୁ ପଡଲା ନୟାଗଡ଼। ନୟାଗଡ଼ରେ ଯେତେବେଲେ ଆମେ ବଡ଼ ଜଗନ୍ନାଥକେ ଦର୍ଶନ କଲୁ, ସେନେ ଆଉ ଟିକେ ମତେ ବହୁତ ଖୁସି ଲାଗଲା, ଯେହେତୁ ମୁଇଁ କେବେ ଆଜି ତକ୍ ନୟାଗଡ଼ର ଜଗନ୍ନାଥକେ ଦର୍ଶନ ନାଇଁ କରିଥାଇ। ଯଦି ଆପଣମାନେ ନୟାଗଡ଼ରୁ ଦେଖୁଛନ୍ ମୋର୍ ଭିଡିଓ, ତ ନିଶ୍ଚୟ ଲାଇକ୍ କରବେ, ସବସ୍କ୍ରାଇବ କରବେ, ସେୟାର କରବେ। ଯେନୁ ବି ଦେଖୁଛନ୍ ମୋର୍ ଭିଡିଓକେ, ଯଦି ଭିଡିଓ ଆପଣମାନଙ୍କୁ ପସନ୍ଦ ଲାଗୁଛେ, ତ ସବସ୍କ୍ରାଇବ କରବେ, ଲାଇକ୍ କରବେ, ସେୟାର କରବେ। ତ ଇଟା ମୋର୍ ସାଙ୍ଗଟେ କହେଲା, ମୋର୍ ବି ଗୁଟେ ଫଟୋଟେ ଉଠେଇ ଦେଲା, ଭିଡିଓରେ ଆସୁଛୁ, ଫଟୋଟେ ଉଠେଇ ଦେସି ବୋଇଲି। ତ ଧନ୍ୟବାଦ, ଜୟ ହିନ୍ଦ, ଜୟ ଭାରତ, ଜୟ ଜଗନ୍ନାଥ, ସମସ୍ତଙ୍କୁ ଜୟ ଜଗନ୍ନାଥ।